ହେଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆମେ ବି ବହୁତ ଭଲ୍ ହେଇକିରି ଅଛୁଁ। ଆଉ ଇଟା ହଉଛେ କିନି ଭୁବନେଶ୍ୱରର ଖଣ୍ଡଗିରି, ଉଦୟଗିରି, ଆମେ ଯେନ୍ଟା କି ବୁଲି ଯାଇଥିଲୁ। ଆର୍ ପୁରା ଖାସ୍ କରି ପୁରା ନିଆରା, ନିଆରା, ନିଆରା ଭିଡିଓ। ଆପଣମାନକେ ଦେଖଲେ ନା ବହୁତ ଖୁସି ଲାଗ୍ବା। ଯେନ୍ ମାନେ ବି ନେଇ ଦେଖବାର୍ ତାଲି ବେଲେ କିନି ମୋର୍ ଭିଡିଓ ନିକେ ଆସୁନ୍ ଆଉ ଦେଖୁନ୍ ଯେ ଟିକେ ଭଲ୍ ଲାଗ୍ବା ବେଲେ ଆପଣଙ୍କର୍ ଫ୍ୟାମିଲି ସାଙ୍ଗେ ବି ଆପଣ ଯାଇପାରବେ। ଆଉ ସୁଯୋଗ ଖୋଜିକିରି ଯିବାରଟା ହିଁ ସବୁଥିରୁ ବହୁତ ବଢ଼ିଆ ଏ। ତ ଇ ଜିନିଷଟା ମୁଇଁ ଯେତେବେଲେ ଦେଖଉଛେଁ ନା, ଇଟା କିନି କେନ୍ ସାଲେ ତିଆରି ହେଇଥିଲା ଆର୍ କିଏ, ମାନେ ଇ ସବୁକେ ବନେଇଥିଲେ, ସବୁ ଇଟା ଓଡ଼ିଆରେ ଲିଖା ହେଇଛେ, ହିନ୍ଦୀରେ ଲିଖା ହେଇଛେ, ଇଂଲିଶରେ ଲିଖା ହେଇଛେ, ଆଉ ସବୁ ଭାଷାରେ ଲିଖା ହେଇଛେ ଯେ ଯେନ୍ତା କି ସମସ୍ତେ ପଢ଼ି ପାରବେ। ତ ମୁଇଁ ଇ ଜାଗାରେ ଯାଇକିରି ଦେଖଲି ଆର୍ ସବୁ ପଢ଼ଲି ବେଲେ ନା ମତେ ପୁରା ବହୁତ ବଢ଼ିଆ ଲାଗଲା, ବହୁତ ଖୁସି ଲାଗଲା। ଯେନ୍ ଜିନିଷଟା ମୁଇଁ ବହିରେ ପଢ଼ିଥିଲି, ସେ ଜିନିଷଟା ମୋର୍ ଆଖିର୍ ସାମ୍ନାରେ ମୁଇଁ ଦେଖଲି, ଆଉ ସବୁ ଜିନିଷକେ ମେହସୁସ୍ କରିପାରିଲି, ଜାନିପାରିଲି, ମତେ ବହୁତ ବଢ଼ିଆ ଲାଗଲା। ତ ଫ୍ରେଣ୍ଡ ମାନେ, ଆପଣମାନେ ବି ଥରେ ଆସୁନ୍ ଆଉ କିନି ବୁଲିକିରି ଯଉନ୍ ଆପଣମାନଙ୍କର ଫ୍ୟାମିଲି ମାନକେ ନେଇକିରି, ତ ବହୁତ ଖୁସି ଲାଗ୍ବା। ତ ଆସୁନ୍ ଆଜିର ଭିଡିଓକେ ଦେଖମା, ଏନ୍ଜୟ କର୍ମା। ତ ଇଟା କିନି ମୁଇଁ ଯେତେବେଲେ ଆମେ ଭୁବନେଶ୍ୱରନୁ ଗୁଟେ ରୁମରେ ରହୁଥିଲୁ, ତ ସେନୁର୍ ଭିଡିଓ ଇଟା ମୁଇଁ କରିଦେଇଛେଁ। ଆମେ ଇନୁ ରେଡି ହେଇକିରି ବାହାରିକିରି ଯିମୁ, ତ ସବୁଟାକେ ଟିକେ ଟିକେ ମୁଇଁ ଦେଖେଇ ଦଉଛେଁ। ଆଜି ବୁଲି ବୁଲା କରି ଆସ୍ମୁ, ଆଜି ରାତି ଗାଡ଼ିରେ ଆମେ ବାହାରିକିରି ଯିମୁ ଭୁବନେଶ୍ୱର ଟୁ ରାଉରକେଲା। ତ ସେତେବେଲେ ତକ୍ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖିବେ ଭଲ୍ ଲାଗ୍ବା। ତ ଇଟା ମୁଇଁ ଖାଲି ମାନେ କ୍ୟାମେରାରେ ସବୁଆଡ଼େ ଟିକେ ଦେଖେଇ ଦଉଛେଁ, ଇନୁ ଥିଲୁ ବୋଲିକିରି। ଇଟା ଗୁଟେ ଆମର୍ ଲାଗି ବହୁତ ବଡ଼ ସ୍ମୃତି ଏ। ଆର୍ ଆପଣମାନେ ଏଣ୍ଟରଟେନମେଣ୍ଟ ହେବେ ଦେଖିକିରି ଭିଡିଓକେ। ତ ହେନ୍ତା କଥା ଫ୍ରେଣ୍ଡ ମାନେ, ତ ଇଟା ବାଥରୁମ୍ ଏ, ମୁଇଁ ଇଟା ଟିକେ ଦେଖେଇ ଦଉଛେଁ। ନୁହେଁ ଦେଖାବାର୍ କଥା ହେଲେ ବି ମୁଇଁ ଦେଖେଇ ଦଉଛେଁ। ତ ଇନୁ ଏକା ରେଡି ରୁଡା ହେଇକିରି ଯିମୁ ଆଉ। ଏବେ ଆମେ ବାହାରିମୁ। ଆମେ ଏବେ ବାହାରିଲୁ ଖଣ୍ଡଗିରି। ସେ ନନି। ଖଣ୍ଡଗିରି ଯାଉଛୁ, ଉଦୟଗିରି ଯାଉଛୁ ନା ଯେ? ଆମେ ଆସିଗଲୁ ଖଣ୍ଡଗିରି। ପରେ ପିଇବୁ, ରହ। ରାସ୍ତା ଜାମ୍। ଏଠି ଯାବୁ ନା? ତ ଦେଖ, ଇଟା ଆମେ ପଲେଇ ଆସିଲୁ ନ ଖଣ୍ଡଗିରି। ଦେଖ, ଇଟା ହଉଛେ ଖଣ୍ଡଗିରି, ଉଦୟଗିରି। ଆଉ ସମସ୍ତେ ଇଟା ଯାଉଛନ୍, ଶେଖର ରୋଶନୀକେ ଧରିକିରି ଯାଉଛନ୍, ଆଉ ମୁଇଁ ଭିଡିଓ କରତେଲ୍ ଯାଉଛେଁ। ମୁଇଁ ଭିଡିଓ କରତେଲ୍ ଇଟା ଯାଉଛେଁ, ଆଉ ବହୁତ ବଢ଼ିଆ ଲାଗୁଛେ। ଆମେ ଆଜିକା ହେଇଗଲାନ 4 ଦିନ ରହିଗଲୁନ ଇନୁ ଭୁବନେଶ୍ୱରରେ, ଖଣ୍ଡଗିରିରେ। ଇଟା ମାନେ ସବୁ ଦେଖ ଦୁକାନ ଲାଗିଛେ। ଦେଖ, ଇଟା ଦୁକାନ ଲାଗିଛେ। ଇନୁ ବହୁତ ସାରା ପଇଡ଼, ଖାଇବାର ଦୁକାନ, ହୋଟେଲ ଲାଗିଛେ, କିରାନା ଦୁକାନ। ଏ ଦେଖ, କେନ୍ ଆଡ଼େ ଆଗେ ଯିମା? ପାନି ବୋତଲ ଗୁଟେ ଧରିଥ। ଏଟା ଆମେ ପଲେଇ ଆସିଲୁ ଗୁଟେ ଦୁକାନକେ। ଆରେ ହେନକେ ପାନି ବୋତଲ ଗୁଟେ ଏଟା ଧଇଲୁ। ଫ୍ରୁଟି ପିଉଛେ। ଶେଖର ପିଏ କରୁଛନ୍। ଟିକିଟ୍ ଘର। ଓ ଦେଖ। କେନ୍ତା ଚଢ଼ୁଛନ୍ ଏଟା ଦେଖ। ଆରେ ଦୁଇ ବାପଝି ଫଟୋ ଇନ ଠିଆ ଉଠା ତ। ଇଆଡ଼େ ଦେଖ, ହାଇ ଟିକେ କର। ରୁକ, ରୁକ। ଆମେ ଆସିଛୁଁ। ହଁ, ଇଟା ହଉଛେ ଉଦୟଗିରି। ଇଟା ଉଦୟଗିରି ଏ। ଦେଖ, ମତେ କହୁଛନ୍। ଦେଖ, ଇଟା ସେଖର ଫଟୋ ହଉଛନ୍। ରୋଶନୀ, ଏ ଦେ। ଇଟା ସବୁ ପଥରେ ପଥରେ ଇଟା ବନିଛେ। ଦେଖ। ଇଟା ହଉଛେ ବାଜା ଘର ଗୁମ୍ଫା। ଇ ବାଟୁ ବି ଯାଉଛନ୍? ହଁ, ଯାଉଛନ୍। ବାଜା ଘର ଗୁମ୍ଫା। ଇଟା ରାନୀ ଗୁମ୍ଫା। ଆମେ ଇଟା ଉପରକେ ଚଢୁଛୁଁ। ସେକର ପଲେଇ ଗଲେନ। ଦେଖ। କେନୁ ଆସିଛ? ଆମେ ଏ ଦେଖ। ଆରେ ରୁକ। ସେମାନେ ଇଟା ଗୁମ୍ଫାକେ ପଲେଇ ଗଲେନ। ହେ ଉପରେ ମସ୍ତ ହଉଛେ। ଏମା, ଇଟା ଗୁଟେ ଗୁଟେ ଘର୍ ଏ, ଗୁମ୍ଫା ଘର୍। ଏଇଟା ମୁଇଁ ଦେଖ ଚଢୁଛେଁ। ଝିଅକେ ଦେଖ, ଦେଖ, ଏଇଟା ସେକର ରୋଶନୀ। ଆମ ପାଖକେ ଆସ, କ୍ୟାପ୍ ସବୁ ହେବା, ତୁମର ମୁହଁ ନା ଆସେ, ବାକି ଇଆଡ଼େ ଆସ। ଦେଖ ତ, ଆଗ ଦେଖ। ତୁମର ମୁହଁ ଯେନ୍ତା କ୍ଲିୟର ଆଉଛେ। ମୁହଁ ନା କେନ୍ କରୁଛ? ସିଧା ଟିକେ ଦେଖ, ସିଧା। ହଁ। ଦଉଛେଁ। ପୁରା ଉପରକେ ଇଟା ଚଢ଼ଲୁ। ଦେଖ ଇଟା, ଏ ଦେଖ। ଫଟୋ ଆସ୍ କ୍ଲିୟର ନାଇଁ ଆସେ। ଆର୍ ପାଖେ। ଭିଡିଓ ଗୁଟେ ଗୁଟେ ବନଉଛେଁ ଆର୍ ଫଟୋ ଗୁଟେ ଗୁଟେ ଘିଚୁଛେଁ। ପାହାଡ଼ ପର୍ବତ ଦେଖୁଛ କେନ୍ ସବୁଆଡ଼େ। ଶେଖର ଦେଖ ଚଢ଼ିକିରି ଯାଉଛନ୍ ନନୀକେ ଧରିକିରି। ଦେଖ ତିରଙ୍ଗା ପତାକା। ଏ ଦେଖ କେତେ ପୁରା ଚଢ଼ବାର୍ ପଡୁଛେ। ବାପରେ। ଫାଇନାଲି ଉପରକେ ଚଢ଼ିଗଲୁ। କେତେ ଥକା ଲାଗୁଛେ ଦେଖ। ଶେଖର ବସିଛନ୍। ବାପରେ, ରୁକ, ମୁଇଁ ଉପରୁ ଦେଖେଇ ଦଉଛେଁ। ଦେଖ, ଇଆଡ଼େ। ଅଟକ ବେଲି ପରା। ଆର୍ ବି ଉପରେ ଚଢ଼ୁଛନ୍, ଆମେ ନାଇଁ ଚଢ଼ି ପାରୁଁ ବୁଆ। ଏ ଦେଖ, ମାଙ୍କଡ଼ ମାନେ, ଇଟାକେ ଦେଖେଇ ଦିଅ। ଦେଖି। ହେ ଦେଖ, ହେ ଦେଖ। ଚାବି ଦେବା ମାଙ୍କଡ଼। ଏ ବା ଶୁଇଛନ୍ ରେ। ଦେଖ, ମାକଡ଼ ମାନେ କେନ୍ତା ଶୁଇଛନ୍, ହନୁମାନ ମାନେ। ହେଲା। ଇ କାହିଁ ଆସି ସବୁ ନିକେ କିଏ ଜାଣିଛି ବୁଆ? ଇ କାହିଁ ଆସି ବୁଆ, ଇ ଗୁମ୍ଫା କାଣା ତୋର? ଦେଖି ତୋର କାଣା ଗୁମ୍ଫା? ଦେଖି ପାରଲା ନାନୀ, ଦେଖ ମାକଡ଼ ମାନେ। ଏ ଯୋଉ ମାକଡ଼ କେ ନନି। ଆରେ ଆଜି ଦେଖ, ଏ ଦେଖ। ଏ ଦେଖ। ହେ ଦେ ଦୁଇଟା, ହେ ଦେ ଗଛେ ଅଛନ୍। ଇଆଡ଼େ ତଲକେ ଦେଖ, ତଲକେ, ତଲକେ। ଇଆଡ଼େ, ଇଆଡ଼େ, ଇଆଡ଼େ। ପାଣିଟା କାଇଁ? ଇଆଡ଼େ। ଦେଖିଲୁ ଦୁଇଟା ମାକଡ଼, ଏଇଟା। ଗଛେ। ଇଟା ଆମେ ଉତରି ଆସ୍ଲୁ, ବେଶୀ ଚଢ଼ି ନାଇଁ ପାରଲୁ, ବହୁତ ଥକା ଲାଗୁଛେ। କେତେ ହେଲେ ଚଢ଼ବ, ପୁରା ଖରାରେ କେନ୍ତା ଲାଗି ଯାଉଛେ। ତ ଶେଖର ରୋଶନୀ ଇଟା ଆସ୍ଲେ, ମୁଇଁ ଭିଡ଼ିଓ କେନ୍ତା ଦିଶି ଗଲାନ ଝାଲେ ଝାଲେ। ତ ଭଲେ ପାନି ବୋତଲ ଗୁଟେ ଇଟା ଘିନିଥିଲୁ। ଯେତେ ମେକଅପ୍ ହେଇକିରି ଆଇଲେ ବି ଛୁଚାଟେ। ତ ଫ୍ରେଣ୍ଡ ମାନେ, ଆମେ ଇଟା ଉଦୟଗିରିନୁ ବୁଲି ବୁଲା କରି ଆସ୍ଲୁ ଆର୍ ଏବେ ଯିମୁ ଖଣ୍ଡଗିରିକେ। ତ ଖଣ୍ଡଗିରିର ଭିଡ଼ିଓ ପାର୍ଟ 2ରେ ଆସ୍ବା, ଆପଣମାନେ ସେତେବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆରୁ ଏନ୍ଜୟ କରୁନ୍। ଆଉ ଆପଣମାନଙ୍କର ଫ୍ୟାମିଲିକେ ନେଇକରି ଆସୁନ୍। ତ ଆଜିର ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା ବୋଲି ମୋର୍ ଆଶା ଏ। ତ ଏତ୍କି ଥି ରହିଲି, ବାଏ। ଫେର୍ ନେକ୍ସଟ ଭିଡ଼ିଓରେ ଦେଖମା ଖଣ୍ଡଗିରି।